ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ମୁଇଁ ବବଲି ସ୍ୱାଗତ କରୁଛେଁ ଆପଣମାନକୁ ଆମର ଚ୍ୟାନେଲ୍ ସମ୍ବଲପୁରିଆ ଖାନା ଖଜାନାକେ। ମୁଇଁ ଭଲ୍ ଅଛେଁ, ଆପଣମାନେ କେନ୍ତା ଅଛନ୍ ବତାବେ। ଆଶା କରୁଛେଁ ଆପଣମାନେ ବି ଭଲ୍ ହିଁ ଥିବେ। ତ ଫ୍ରେଣ୍ଡସ୍, ବ୍ୟାକଗ୍ରାଉଣ୍ଡ, ମାନେ ମୁଇଁ ଭଏସ୍ ଓଭର ଦେଲା ବେଲକେ ମୋର୍ ଝିଅକେ ଥଣ୍ଡା ଜର୍ ଖାସି ହଉଛେ, ତ ବୋଇଲେ ତାର୍ ଖାସିଟା ଆପଣମାନକୁ ଶୁଭା ଦଉଥିବା, ତ ସେଥିଲାଗି ସରି। ଆଉ ମୁଇଁ କାଣା କହୁଥିଲି, ହଁ, ହ୍ୟାପି ଶିବରାତ୍ରି ସମସ୍ତଙ୍କୁ। ଆଉ ଏଇଟା ମୁଇଁ ଭଏସ୍ ଓଭର ଦଉଛେଁ ଯେନ୍ ବୁଧବାର ଦିନ, ଆଉ ଶିବରାତ୍ରି ଥିଲା ମଙ୍ଗଳବାର ଦିନ, ତ ଏଇଟା ମଙ୍ଗଳବାର ଦିନ ଭିଡ଼ିଓ ଏ। ତ ଗୁଟେ ଦିନ ତ ଲେଟ୍ ହେଇକିରି ହିଁ ଦିଆହେସି ଭିଡ଼ିଓଟା, ଆପଣମାନେ ବି ଜାନିଥିବେ ଠିକ୍ କରି। ତ ମୁଇଁ ଇ ଭିଡ଼ିଓକେ ମଙ୍ଗଳବାର, ବୁଧବାର 2 ଦିନର କଣ୍ଟିନ୍ୟୁ କରିଛେଁ, ମଙ୍ଗଳବାର ଦିନର ବି ଆଉ ବୁଧବାର ଦିନର ବି। ତ ଫ୍ରେଣ୍ଡସ୍, ଏଇଟା ମୁଇଁ ମନ୍ଦିର ଯାଇଥିଲି ମଙ୍ଗଳବାର ଦିନ, ମାନେ ଶିବରାତ୍ରି ଦିନ ମନ୍ଦିର ଯାଇଥିଲି, ତ ସେଇ ସବୁ ଏଇଟା ଆପଣଙ୍କ ସାଙ୍ଗେ ସେୟାର କରୁଛେଁ। ତ ଫ୍ରେଣ୍ଡସ୍, ଯଦି ଆପଣମାନେ କିଏ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି ବୋଲେ ସବସ୍କ୍ରାଇବ୍ କରି ପକଉନ୍। ଯେନ୍ ମାନେ ବି ଦେଖୁଛନ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି ବୋଲେ ସବସ୍କ୍ରାଇବ୍ କରିଦଉନ୍। ରେଡ୍ କଲର୍ର ସବସ୍କ୍ରାଇବ୍ ଲେଖା ହେଇଥିବା, ସେ ଜିନିଷ୍କେ ପ୍ରେସ୍ କରିଦଉନ୍। ପ୍ରେସ୍ କଲା ପରେ ଆପଣମାନଙ୍କୁ ସାଇଡ଼୍ରେ ବେଲ୍ ଆଇକନ୍ ଆସ୍ବା, ସେ ବେଲ୍ ଆଇକନ୍କେ ବି ପ୍ରେସ୍ କରିଦଉନ୍, ଯେନ୍ ଦ୍ୱାରା କି ଆପଣମାନଙ୍କୁ ମୋର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଜଣା ପଡ଼ବା, ମାନେ ପଲେଇ ଯିବା। ତ ଆପଣମାନେ ଜାନିପାରବେ ଆଉ ମୋର୍ ଭିଡ଼ିଓ ଆସ୍ଲା ବୋଲି ଆଉ ଦେଖିପାରବେ। ଆଗକେ ବହୁତ ବଢ଼ିଆ ବଢ଼ିଆ ଇଣ୍ଟରେଷ୍ଟିଂ ଭିଡ଼ିଓ ଆସ୍ବା। ମୁଇଁ କିଏ, ମୁଇଁ କେନର୍ ଆଏ, କାଣା, ଇ ସବୁ ବି ମୁଇଁ ଆପଣମାନଙ୍କୁ ବତାବାର୍ ଲାଗି ଯିମି, ମାନେ ଭିଡ଼ିଓ ଆପଣମାନଙ୍କ ସାଙ୍ଗେ ସେୟାର କରମି। ତ ଫ୍ରେଣ୍ଡସ୍, ଇଗ୍ନୋର କରବେ ଟିକେ, ମୋର୍ ଝି ଖାସୁଛେ ସେ ଜିନିଷଟାକେ। ହଁ, ଆଉ ମୁଇଁ କାଣା କହୁଥିଲି କହୁନ୍ ତ, ମୁଇଁ ତ ଭୁଲିଗଲି କାଣା କହୁଥିଲି ଯେ। ତ ଫ୍ରେଣ୍ଡସ୍, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲୁନ୍, ଆଉ ମତେ ସପୋର୍ଟ କରୁନ୍, ମତେ ସପୋର୍ଟର ଦରକାର ଅଛେ। ହଁ ଫ୍ରେଣ୍ଡସ୍, ଆଉ ଇ ଦିନ କାଣା ହେଇଛେ କି, ଏଇଟା ତ ସକାଲେ ମୁଇଁ ମନ୍ଦିର ଗଲି, ଆଉ ମୁଇଁ କିଛି ବେଶୀ ସୁଟ୍ କରି ନି ପାରବାର୍, ଏଥିଲାଗି କି ମୋର୍ ଝିଅକେ ଜର୍ ହଉଛେ, ଦେହ ଖରାପ ଅଛେ। ତ ଇ ଭିଡ଼ିଓରେ ମୁଇଁ ଆପଣଙ୍କ ସାଙ୍ଗେ ସେୟାର କରିଛେଁ, ସେଟା ବି ମୁଇଁ ମେଡିକାଲ ଯାଉଥିଲି ବାଟେ ଛୁଆକେ ନେଇକିରି, ତ ସେ ସବୁ ବି ଅଛେ। ତ ଅଲଗା ଅଲଗା ଡ୍ରେସ୍ ମେ ବି ଦିଶିପାରେ। ଏଇଟା ମନ୍ଦିର ଆସିଛେଁ ଗୋଟେ ଡ୍ରେସ୍, ମେଡିକାଲ ଯିମି ଗୋଟେ ଡ୍ରେସ୍, ଆର ଦିନ ଖାଇ ଯିମି ଭୁଜି ଯେନ୍ ଯେ ସେଟା ଗୋଟେ ଡ୍ରେସ୍। ତ ନାଇଁ କହେବେ କି ଗୋଟେ ଦିନେ କେତେଟା ଡ୍ରେସ୍ ପିନ୍ଧିଛେ ବୋଲିକିରି, ପ୍ରାୟ ଏନ୍ତା ବି ଥିସନ୍। ତ ଦେଖୁନ୍, ଏଇଟା ପୂଜା ପୂଜି ମୁଇଁ କରୁଛେଁ। ପୂଜା ପୂଜି କରି ସାରିଲା ପରେ କାଣା କାଣା ହଉଛେ ଦେଖବେ ଆପଣମାନେ, ଏନ୍ଜୟ କରୁନ୍ ସେ ଭିଡ଼ିଓକେ। मारेंगे वो तो, बेटा को मारेंगे। हाँ? मारेंगे कुत्ते को। କାହିଁ ଯାଉଛୁ ବେଟା? କାହିଁ ଯାଉଛୁ? ମେଡିକାଲ। ମେଡିକାଲ। କାଣା ହେଲା? କାଣା ହେଇଛେ? କାଣା ହେଇଛେ? ହଁ? କାଣା ହେଇଛେ? କାଣା ହେଇଛେ? ହଁ। ମେଡିକାଲ କାହିଁ ଯାଉଛୁ? ଡକ୍ଟର ପାଖକେ। କାହାକେ ଦେଖାମା? ଡକ୍ଟର ଅଙ୍କଲ ବଇଛନ୍। ଡକ୍ଟର ଅଙ୍କଲ ବଇଛନ୍? ହଁ, ଅଙ୍କଲ। ବିଦ୍ୟାକେ ହଉଛେ ଜର୍, ମୋର୍ ଝିଅକେ। ତ ଯାଉଛୁଁ ଆମେ ହସ୍ପିଟାଲକେ, ଡକ୍ଟର ପାଖକେ। ତ ଯାଉଁ ଦେଖମା କାଣା କହୁଛନ୍ ଡକ୍ଟର ଅଙ୍କଲ, ତାର୍ ଡକ୍ଟର ଅଙ୍କଲ ପରେ କୁହା। ହଉ, ଚାଲନ୍ ଯିମା। ଆଉ ଇ ଜାଗାରେ ଫ୍ରେଣ୍ଡସ୍, ଇଟା ହଉଛେ ଇଭିନିଂ ଟାଇମ୍। ଆଉ ଇଭିନିଂରେ ତ ଟିକେ କାଣା ନାଇଁ, ଚାହା ଚୁଇ ଟିକେ ନାଇଁ ପିଇଲେ ଭଲ୍ ନାଇଁ ଲାଗେ। ତ ଏଇଟା ମୁଇଁ ଚା ପିଉଥିଲି, ମୁଇଁ ଖାଇଲି ସେଉ ବୁତରେଇ କରି ଯେ ଇମାନେ ବି ଖାଏମୁ କହିଲେ ଛୁଆମାନେ। ଆଉ ଯେହେତୁ ଥଣ୍ଡା ଜର୍ ଟିକେ ହଉଛେ ବୋଲେ ଟିକେ ପିଇବା କାଁ ବୋଲି ଦେଲି ଯେ ନାଇଁ ପିଇଲା, ଖାଲି ହେଟା ନାଁଟାକେ ବଢ଼ା ହେଇଛେ ହିଁ, ଖାଏଲା ବି ନାଇଁ, କମ୍ ଖାଏଲା। ତ ଏଇଟା ଥିଲା ଇଭିନିଂ ଟାଇମ୍। ତାପରେ ମୁଇଁ ଏଇଟା ଆସିଗଲି, ଚା ଚୁଇ ପିଇ ସାରିଲା ପରେ ଏଇଟା ମୁଇଁ ବନ୍ଧାକୋବି ଆଉ ମଟରର ଭଜା କରମି। ଖାଲି ବନ୍ଧାକୋବି ଆଉ ମଟରର ଭଜା ବନାମି। ତ କେନ୍ତା କାଣା ଭଜା ବନାମି, ଯଦି ଆପଣମାନେ ଇଣ୍ଟରେଷ୍ଟେଡ୍ ବୋଇଲେ ମତେ କମେଣ୍ଟ କରିକିରି କହୁନ୍, ଆଉ ମୁଇଁ ତାର୍ ବି ରେସିପି ସେୟାର କରମି। ଯଦି କମେଣ୍ଟ କରୁନ୍ ମତେ, ତାର୍ ଯଦି ରେସିପି ଦେଖବାର୍ ଅଛେ ବୋଇଲେ। ମୁଇଁ ଏଛେନ୍ ଏଇଟା ମଟର ଛିଲୁଥିଲି, ତ ମୋର୍ ପୁଅ ବି ଆସିକିରି ମୋର୍ ସାଙ୍ଗେ ଛିଲି ଲାଗୁଥିଲା ଏଇଟା। ମାନେ ଦିଶବାର ନାଇଁ ଖରାତି କିଛି। ମୋର୍ ଝିକେ ଧରି ତ ହା। ତ ଫ୍ରେଣ୍ଡସ୍, ଏଟା ହଉଛେ ନେକ୍ସଟ ଡେ, ବୁଧବାର ଦିନ, ତାମାନେ ବୁଧବାର ଦିନ ଏଟା ଯେନ୍ ଶିବରାତ୍ରି ହେଇଥିଲା, ତାର ଭୁଜି ଖାଇ ଯାଉଛୁଁ। ଏଟା ପାଖେ ହିଁ ଏ, ମନ୍ଦିର ପାଖେ ହିଁ ଏ। ଦେଖି ପାରୁଥିବେ ଏଟା କେତେ ଲୋକ ଭିଡ଼, କେତେ ଭୁଜି, ମାନେ କେତେ ଭିଡ଼ ଅଛନ୍ ଯେ। ତ ଇନ ଭୁଜି ଭୁଜା ଖାଏମା, ଦେଖୁନ୍ ଆପଣମାନେ, ଆଉ କାଣା କହେମି କହୁନ୍। ଇଟା ହିଁ ଥିଲା ମୋର୍ ଆଜିର୍ ଭିଡ଼ିଓ। ତ ଫ୍ରେଣ୍ଡସ୍, ଯଦି ଭଲ୍ ଲାଗବା ତାହେଲେ ଲାଇକ୍ ଟେ କରବେ, ସବସ୍କ୍ରାଇବ୍ କରବେ ଆଉ ସେୟାର କରବେ। ଲାଗବା ଯଦି କି ହଁ, ଟିକେ ଦେଖୁନ୍, କାହାକେ ଏଣ୍ଟରଟେନ୍ କରି ପାରୁଥିମି ବୋଇଲେ ତ ସେୟାର କରବେ। ହଁ ଫ୍ରେଣ୍ଡସ୍, ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବାର ନାଇଁ ଭୁଲବେ। ଭିଡ଼ିଓକେ ଆପଣ କରୁନ୍ ଏନ୍ଜୟ। ମୁଇଁ ରହେଲି, ଜୁହାର। କାଲି ଆସ୍ମି ଆପଣମାନଙ୍କର ଲାଗି ଫେର୍ ନୂଆ କିଛି ରେସିପି ହଉ କି ବ୍ଲଗିଂ ହଉ ନେଇକିରି। ତ ସେତ୍କି ବେଲର ଲାଗି ବାଏ ବାଏ, ଜୁହାର।